ଆମେ ଆଇଛୁ ଆଜକା ଗୁଗର ମନ୍ଦିର, ସୁନ୍ଦରଗଡ଼। ସେଇଠି ଟିକେ ଆଗକୁ ରଖ। ନମୋ ନମୋ ଭଗବାନ, ନମୋ ନମୋ ଠାକୁର କହିଦେ ବେଟା। ଭିଉ ଇନର୍ ବହୁତ ବଢ଼ିଆ ଅଛେ, ଆଉ ଭକ୍ତମାନେ ବହୁତ ଭିଡ଼ ଅଛନ୍, ଏଠାନକେ ବହୁତ ଲୋକ ଆସଛନ୍। ତ ଫୁଲ୍ ଭିଡ଼ିଓ ଦେଖବେ ଆଉ ଏନ୍ଜୟ କରବେ। Hi friends, welcome back to my channel Divyanshi Sambalpuri Vlog. ଆଶା କରୁଛେ ଆପଣମାନେ ସଭେ ଭଲ୍ ଥିବେ, ଆମେମାନେ ବି ସମସ୍ତେ ବହୁତ ଭଲ୍ ଅଛୁ। ତ ଯେନ୍ତା କି ମୁଇଁ କହିଥିଲି, ମୋର୍ ଭିଡ଼ିଓଟା, ମାନେ ଆମର୍ ରାଉରକେଲା ଯାଇଥିବାର ଭିଡ଼ିଓଟା ମୁଇଁ ପାର୍ଟ ବାଇ ପାର୍ଟ କରିକିରି ଦେମି। ତ ଫାର୍ଷ୍ଟ ପାର୍ଟ ତ ସରିଯାଇଛେ, ଇଟା ହଉଛେ ତାର ସେକେଣ୍ଡ ପାର୍ଟ। ତ ସେକେଣ୍ଡ ପାର୍ଟରେ ଆମେ ରାଉରକେଲା ବେଦବ୍ୟାସରୁ ବାହାରି କରି ଇଟା ଯାଉଛୁଁ, ହକି ଷ୍ଟାଡିୟମ ଯେନ୍ ଅଛେ, ହେଇ ସାଇଡ୍ ଦେଇକରି ଇଟା ଯାଉଛୁଁ। ତ ସାଇଡ୍‌ରେ ଅଛେ ଦେଖ ସେ ଜାଗାଟା। ତ ଇଟା ମୁଇଁ ଟିକେ ଭିଡ଼ିଓ କରିଦେଇଥିଲି ଦେଖାବାର୍ ଲାଗି। ତ ଆମେ ଯାଉଛୁଁ ଇଟା ମହାବୀର ନିକେ। ତ ଚାଲୁନ୍, ପୁରା ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ସବୁ ଜିନିଷ ମୁଇଁ ଦେଖାମି ପହଞ୍ଚି ସାରିଲା ପରେ ସେନି। ତ ରାସ୍ତାରେ ଆମର ଅଲମୋଷ୍ଟ ଖାନା ପିନା ସବୁ ସରିଗଲାନ, କାହେଲେ କି ଦୁରିଆ ରାସ୍ତା ଯଦି ଯିବ ତ ଖାନା ପିନାଟା କରିଦେବାର କଥା, କାଏଁ କି ଭଲସେ ଦେଖି ହେବା। ତ ତାରପରେ ଆମେ ଗଲୁ ଏଇଟା ଭିତରକେ। ତ ଏଇଟା ହଉଛେ ଏଣ୍ଟ୍ରି ଗେଟ୍ ହନୁମାନ ବାଟିକାର। ତ ଚାଲୁନ୍, ତାରପରେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଦେଖାମି ସବୁ ଯାଏଁ। ତ କିଛି ଦୀପ ଫିପ ନେବାର ଥିଲା ଏଇ ଜାଗାରେ, ମାନେ ପୂଜାର ସାମଗ୍ରୀ ମାନେ ନେବାର ଥିଲା। ତ ନାନୀ ଘରେ ମାନେ ଇନୁ ନେବାର ଥିଲା, ଆମର ଥିଲା ସାୟଦ, ତ ନି। ତ ଆଇନ କେତେ ସାରା ହେୟାର ବ୍ୟାଣ୍ଡ ଅଛି ଦେଖ। ମୁଇଁ ତ ଗଲି କି ଇନୁ ନ ଅଟକି ଗଲି, ମୋର୍ ବେଟା ଲାଗି ଦେଖୁଥିଲି ଇଠାନୁ। ତ ବହୁତ ସୁନ୍ଦର ସୁନ୍ଦର ହେୟାର ବ୍ୟାଣ୍ଡ ଅଛି, କିନ୍ତୁ ଆସଲା ବେଲକେ ନା ଏତ୍କି ନାଇଁ ଥିଲା। ବହୁତ ସାରା ସମସ୍ତେ ଘିନି ନେଇ ଯାଉଛନ୍ ଇନ, ବହୁତ ସୁନ୍ଦର ସୁନ୍ଦର କଲେକ୍ସନ ମାନେ ଥିଲା ସେଥିର୍ ଲାଗି। ତ ଆମେ ଇନୁ ନାନୀ ଘରେ ତାରପରେ ଘିନଲୁ, ଆଉ ତାରପରେ ଆମେ କଲୁ ଏଣ୍ଟ୍ରି ଗେଟ୍‌ରୁ। ତ ଚାଲୁନ୍, ଭିତରକେ କଣ୍ଟିନ୍ୟୁ ଥାଉନ୍, ଦେଖିବେ। ତ ମା ଆଉଛନ୍ ପଛେ, ଭାଇ ମାନେ ଆଉଛନ୍, ଆଉ ବାପା ସାୟଦ ଗାଡ଼ିରେ, ଗାଡ଼ି ରଖିକିରି ନେଇ ଆସନ୍। ତ ଇନ ଗୁଟେ ନିନି, ନିନି। ତ ଏଇଟା ଯାଉଛେ, ତ ତାର ଡ୍ରେସ୍ ଚେଞ୍ଜ ହେଇଗଲା ଏଇଟା ଫେର୍। ଆଉ ତାରପରେ ଚାଲୁନ୍, ଏଇନ ନାନୀ ଘରେ କିନି ଏଇନ ପୂଜା କରବେ, ଆଉ ଆମେ ଧୀରେ ଧୀରେ ଯିମୁ ଆଗକେ ଦେଖବାର୍ ଲାଗି। କହିଥିଲି, ହେନ୍‌କେ ଯାଇକରି ଦୁହି ଜାଗାକେ ମୁଇଁ ଦେଖିଲି। ତ ହେନ ନି, ତାପରେ ମୁଇଁ ଫୋନ୍ କଲି। ପୁରା କେତେ ଛୋଟ ଛୋଟ ମୂର୍ତ୍ତି ମାନେ ବନା ହେଇଛେ ଦେଖ ଏଠି ପୁରା। ପୁରା ଛୋଟ ଛୋଟ ମୂର୍ତ୍ତି ମାନେ ବନା ହେଇଛେ। ସାନ ଭାଇ ଦେଇଥିଲା ନିନିକେ, ତ ଏଛିନି ଇଟା ବଡ଼ ଭାଇ ଧରଲା ନିନିକେ। ତ ମୁଇଁ ଆଉ ସାନ ଭାଇ ଇଟା ପଛେ ପଛେ ଯାଉଛୁଁ ଦେଖତିଲ୍। ଆଉ ମୋର୍ ବେଟା ବି ଦେଖୁଛେ, ସିଆଡ଼େ ଏନ୍ଜୟ କରୁଛେ। ତ ଇନ ସାଇଡ୍ ସାଇଡ୍ ବହୁତ ସୁନ୍ଦର ସୁନ୍ଦର ଭିଉ ଅଛେ। ଯେନ୍ ମାନେ ବି ଦେଖିଥିବେ ତ ଦେଖିଥିବେ, ଆଉ ଯେନ୍ ମାନେ ବି ନାଇଁ ଦେଖିଥିବେ, ଭଗବାନଙ୍କର ଦର୍ଶନ ମୋର୍ ଭିଡ଼ିଓରେ ହିଁ କରି ପକାବେ। ତ ଚାଲୁନ୍ ଦେଖମା ଆଗକେ। ଲୋକ୍ କେତେ ଖାଲି ଲୋକ୍। ଲୋକ୍ ପୁରା ବିଲକୁଲ ନି ନ। ଖାଲି। ଇ ଜାଗାରେ ତ ବହୁତ ଭିଡ଼ ଅଛନ୍, ମାନେ ଆଉ କେନ୍ତା ଥିସନ୍ ମୁଇଁ ନାଇଁ ଜାନି, ବାକି ଆଉ ଥରେ ହେଇଥିଲୁ ଯେ ସେଦିନ ଭିଡ଼ ନାଇଁ ଥିଲେ, ବାକି ଆଜିକା ବହୁତ ଭିଡ଼ ଅଛନ୍। କେତେ ହସୁଛେ ଛୁଆଟା। ଖାସି ତ ଛାଡ଼ବାର୍ ନି ରେ ଭଗବାନ। ଏଇଟା ଦେଖ ତ, କେତେଟା ଭଗବାନ ଦେଖ, କେଡ଼େ ବଡ଼ଟେ। ନମୋ ନମୋ ଭଗବାନ, ନମୋ ନମୋ ଠାକୁର କହିଦେ ବେଟା। ନମୋ ନମୋ କହିଦେ, ନମୋ ନମୋ କହିଦେ ବେଟା, ନମୋ ନମୋ କହିଦେ। ଏଠି କାଣା ଅଛି ଦେଖିବା। ନେ, ନେ। ତାକର ଦୁଇ ଲୋକଟା ଉଠେଇ ଦିଅ ସେଠି। ଯେହେତୁ ଆମେ ଏ ଜାଗା ନିକେ ଲେଟ୍‌ରେ ଯାଇଥିଲୁ, ତ ସବୁ ଇନର୍ ଭୋଗ ଭୁଗା ସବୁ ସରିଯାଇଥିଲା ନା, ତ ଗୁଟେ ଜାଗା ଖାଲି ଆମକୁ ଖିରି ମିଲି ପାରଲା ଇନ ଭୋଗ ହିସାବରେ। ତ ସମସ୍ତେ ଟିକେ ଭାଗ ବଣ୍ଟା କରିକିରି ଟିକେ ଖାଇଥିଲୁ। ଆଉ ତାରପରେ ଆମେ ଫେର୍ ବାହାରି ପଡ଼ଲୁ ରିଟର୍ନ ଆସବାର୍ ଲାଗି। ରିଟର୍ନ ଆସବାର୍ ଲାଗି ବେଲେ ଘରକେ ରିଟର୍ନ ଆସବାର୍ ଲାଗି ନାଇଁ, ଆମେ ଆଉ ଗୁଟେ ଜାଗା ଯିମୁ। ତ ଭିଡିଓରେ କଣ୍ଟିନ୍ୟୁ ରହୁନ୍, ଫେର୍ ଗୁଟେ ମନ୍ଦିର ଦେଖିବେ। ସେଟା ବି ଗୁଟେ ଫେମସ୍ ମନ୍ଦିର ହେ ସୁନ୍ଦରଗଡ଼ର। ତ ମୋର୍ ବେଟା ଏଇଟା ଚେଞ୍ଜ କରି ପକାଲା, ଆଉ ତାର୍ ମାମୁଁ ଏଇଟା ତାକେ ଧରିଛେ, ଆଉ ତାରପରେ ଆମେ ବାହାରିକିରି ଆସଲୁ। ଟାଟା, ଏ ବେଟା ଟାଟା କରିଦେ। ନିନି, ନିନି ରେ, ଏନି। ଯେନ୍ସି ବି ଜାଗା ନିକେ ଯିବ ଆଉ ଝିଅମାନେ ହେଇକରି, ମାନେ ଲେଡିଜ୍ ମାନେ ହେଇକରି ଯଦି କିଛି ଯଦି ସପିଂ ନା କଲେ ହେବା କେ? ତ ଆମେ ଇନୁ କିଛି ସପିଂ କଲୁ ଆଉ ମୁଇଁ ସାଇଡ୍‌ରେ ଦେଖୁଥିଲି ନେକଲେସ୍ ମାନେ, ତ ସେନୁ ଆମେ ତାରପରେ ବାହାରିକିରି ଆସିଗଲୁ। ଆଉ ଆସଲା ବାଟେ ବହୁତ ବର୍ଷା ହଉଥିଲା, ବହୁତ ଜୋର ବର୍ଷା ହଉଥିଲା। ବାକି ଆମର ସୁନ୍ଦରଗଡ଼ ଆଡେ ନା ହେତେ ବର୍ଷା ନାଇଁ ହଉଥିଲା, ଇ ରାଉରକେଲାରେ ନା ବହୁତ ହି ବର୍ଷା ହଉଥିଲା। ତ ଫିର୍ ଆମେ ଇଟା ରିଟର୍ନ ଆସୁଛୁ ସୁନ୍ଦରଗଡ଼ ସାଇଡ୍। ତ ସୁନ୍ଦରଗଡ଼ ସାଇଡ୍ ଆସଲା ବେଲେ ରାଉରକେଲାରୁ ଆମେ ଯିମୁ ଫିର୍ ଗୁଟେ ମନ୍ଦିର। ତ କେନ୍ ମନ୍ଦିର ଯେ ଚାଲୁନ୍ ଦେଖାମି। ତ ରାସ୍ତାରେ ପଡଲା ଏଇଟା ଗୁଟେ ଛୋଟ ମନ୍ଦିର ଗୁଟେ, ଆଉ ଫିର୍ ବି ଆମେ ଯାଉଛୁ ଆଗକେ। ବର୍ଷା ଏବେ ଛାଡିଦେଲାନ, ଆଉ ଆଗେ ଦେଖ ଛକେ ଅଛି, ସେ ମନ୍ଦିରର ନାଁ ଲେଖା ହେଇଛି। ତ ଚାଲୁନ୍ ଦେଖାମି। ଗଡ଼େଶ୍ୱର ମହାଦେବ। ଇ ପାହାଡ଼ ଉପରେ କେଁ? ଏଇଟା। ନାଇଁ କହ, ଆମେ ଯାଇଥିଲୁ, ତଲେ ଅଛନ୍ ମହାପୁରୁ ଆଉ। ମହାପୁରୁ ତଲେ ଅଛନ୍, ଉପରକେ ଚଢି ନି ଲାଗେ। ହଁ, ଉପରେ ବି ଅଛନ୍ ଆଉ ତଲେ ବି ଅଛନ୍। ଯେ ଚଢବା ଉପରକେ ଯାଅ। ଆମେ ଖାଲି ଯିବେ ଗା ବୋଲଛୁ। କେତେ ଗାଡ଼ି ମଟର ଦେଖ ତ। ରହ, ଭିତରେ ଜାଗା ଥିବା କି ନାଇଁ, କି ଗାଡ଼ି ରଖମା। ମନ୍ଦିରଟା କେନ୍ତି ଅଛି? ଆଗକେ ଅଛି। ଦେଖ, ହେ ଆଡ଼େ। ଆମେ ଆସିକିରି ପହଞ୍ଚି ଗଲୁ ଏଇଟା ଘଗଡ଼େଶ୍ୱର ମହାଦେବ ମନ୍ଦିର। ତ ଇ ଜାଗାରେ ଯେନ୍ ଗୁଗର ମନ୍ଦିର କହେସନ୍, ଇଟା ଏ ସେଟା। ତ ଟିକେ ବାଗିର ପାହାଡ଼ ଅଛି, ସାଇଡରେ ଗୁଟେ ନଦୀଟେ ଅଛି। ଦେଖ, ଇଟା ସେ ନଦୀଟା ଏ, ଆଉ ଇଟା ସେ ମନ୍ଦିରଟା ଏ। ତ ଇଠାନଟା ଟିକେ ବର୍ଷା ଲାଗି ଟିକେ ବେଶୀ କେଚଡ଼ା ଦିଶୁଥିଲା। ସକାଲ ବେଲେ ଇଟା ପରେ ବହୁତ ଭିଡ଼ ହେସନ୍। ତ ବହୁତ ସାରା ଇନ କେତେ ଜିନିଷ ପଡ଼ିଛେ, ଖାଲି ଦେଖବ ପୁରା। ମାନେ କେତେ ପୂଜା ପାଠ କରିଛନ୍ ଆଉ କେତେ ଲୋକ୍ ଆସିଥିବେ, ସେଟା ଦେଖିଲେ ହିଁ ଜାଗା ଜଣା ପଡୁଛେ। ସାଇଡରେ ବସିଛେ ମୀନା ବଜାର, ତ ବହୁତ ଭଲ ଲାଗୁଥିଲା। ମୌସମଟା ତ ବହୁତ ଭଲ ଥିଲା, ବାକି କାଁ କର୍ମା, ପୁରା ସଲ୍ଲି ପଡବ ଯେନ୍ତା ହେଇଛେ ଯେ ଦେଖ। ବାକି ଚାଲୁନ୍, ଭିଡିଓରେ କଣ୍ଟିନ୍ୟୁ ରହୁନ୍, ଦର୍ଶନ କରାମି ଭିତରୁ ଯାଇକରି। ତ ଭଗବାନ ଇଟା ବାହାରେ ବି ଅଛନ୍, ଆଉ ବାହାରେ କେତେ ମାତ୍ରାରେ ପୂଜା କରାହେଇଛେ ଯେ ଦେଖବେ। ମୋର୍ ବେଟା ଇଟା ଶୋଇ ପଡ଼ିଛେ, ଆଉ କେତେ ମାତ୍ରାରେ ପୂଜା କରାହେଇଛେ ଦେଖ, ପାହାଡ଼ ବାଗିର ଗଦା ହେଇଛେ ଏଇଟା ପୁରା ଫୁଲ ବେଲ ପତର ସବୁ। ଆକ୍ଚୁଆଲି ସଫା ସୁଫି ନାଇଁ କରିଥେଇନ ଏଇ ଜାଗାଟା, ହେଥିଲାଗି। ତ ବୋଧେ ଇନୁ ହିଁ ଲାଇନ୍ ଲାଗିଥିବେ, କାଏଁଯେ କି ଇନୁ ନ ଛେକା ହେଇଛେ। ଆଉ ଭିତରେ ଏଛିନି ଭିଡ଼ ଅଛନ୍, ଭିତରେ ବହୁତ ଭିଡ଼ ଅଛନ୍, ବାକି ଇଟା ବାହାରେ ଟିକେ କମ୍ କମ୍ ଭିଡ଼ ଅଛନ୍। ତ ଇଟା ଆମେ ପହଞ୍ଚି ଯାଇଛୁଁ ସେ ଜାଗା ନିକେ। ଆଉ ଚାଲୁନ୍ ଭିତରୁ ଦର୍ଶନ କରିକରି ଆଏମା। ତ ଦେଖଲେ କେନ୍ତା ଭିଡ଼ ଅଛନ୍ ଯେ ଲୋକ୍, ପୁରା ବହୁତ ଭିଡ଼ ଥିଲେ ଏଠାନେ। ଭିତରକେ ଯାଇକିରି ଦର୍ଶନ ପୂଜା କରବ ହେନ୍ତା ଲେଖେ ଭିଡ଼ ବେଲେ ସକାଲେ କେନ୍ତା ଭିଡ଼ ଥିବେ। ସଭେ କହୁଥିଲେ ଇନ ବହୁତ ଭିଡ଼ ଅଛନ୍ ବୋଲି, ଆଉ ଦେଖଲି ବି ଏନ୍ତା ଭିଡ଼ ହଉଛନ୍। ମାନେ ଏଇଟା ଆମକୁ ଆଇବାର୍ କେ ଫେର୍ ବି 3, 4 ସାୟଦ ବଜି ଯାଇଥିଲା ନ। ତ ଏତେ ବେଲେ ଯଦି ଏତ୍କି ଭିଡ଼ ବେଲେ ସକାଲ ବେଲେ କେନ୍ତା ଭିଡ଼ ଥିବେ, ନିଶ୍ୱାସ ନେବାର୍ କେ ବି ଜାଗା ନାଇଁ ଥିବା। ତ ଦେଖୁନ୍, ଭିତରେ ଏଛିନି ଟିକେ ବାଗିର୍ କମିଛନ୍। ତ ଚାଲୁନ୍, ପୁରା ଭିଉଟା ଦେଖଉଛେଁ। ଆଉ ତାରପରେ ଲାଷ୍ଟରେ ଇଟା ଆମେ ଚନ୍ଦନ ଚୁନ୍ଦରା ମାଖି ସାରଲୁ, ଆଉ ତାରପରେ ବାହାରିକିରି ଆସଲୁ ମୀନା ବଜାର ଆଡ଼େ, ଆଉ ସିଆଡ଼େ ବୁଲି କିନ୍ଦ୍ରିକିରି ଆସଲୁ, ଆଉ ଟିକେ ଝାଲମୁଢ଼ି ଆଉ କିଛି କିଛି ହେନ୍ତା ଟିକେ ଖାନା ଖୁନି କଲୁ, ଆଉ ତାରପରେ ବାହାରିକିରି ଫେର୍ ଆସଲୁ ଆମେ ଘରକେ। ତ ଇନ ଆମେ ଗାଁର ଜଣେ, ତାଙ୍କୁ ବି ଭେଟିଥିଲୁ। ତ ତାରପରେ ଆସଲୁ ବେଲେ ଇଟା ଲାଇଟ୍ ଫାଇଟ୍ ଜଲେଇ ଦେଇଥିଲେ ନ, ଯେହେତୁ ଟିକେ ସନ୍ଧ୍ୟା ହେଇ ଆସିଥିଲା ନ, ଆଉ ଘରକେ ପହଞ୍ଚୁନ୍ ପହଞ୍ଚୁନ୍ ଆମକୁ ବୋଧେ 7:30 ହେଇଯାଇଥିବା, କାଏଁଯେ କି ଅଧା ରାସ୍ତାନୁ ତ ଏତେ ଅନ୍ଧାର ହେଇଗଲା ନ ଦେଖ। ତ ଫ୍ରେଣ୍ଡସ୍, ଆଜିର ଭିଡିଓଟା ଏତ୍କି ନ ଥିଲା। ଆଶା କରୁଛେଁ ଆପଣମାନକେ ସମସ୍ତଙ୍କୁ ଭଲ ଲାଗିଥିବା, ଦର୍ଶନ କରି ପାରିଥିବେ। ତ ଯଦି ଭଲ ଲାଗିଥିବା ମୋର୍ ଭିଡିଓଟା ବେଲେ ପ୍ଲିଜ୍ ଗୁଟେ ଲାଇକ୍ କରବେ, କମେଣ୍ଟରେ ହର ହର ମହାଦେବ ଲେଖବାର୍ କେ ନାଇଁ ଭୁଲବେ। ଆଉ ରହୁଛେଁ, ରାଧେ ରାଧେ, ଜୟ ମା ସମଲେଇ।